ହଁ, ସମିତି ଆଜ୍ଞା। ସାଉଥପୁର, ବଲାଙ୍ଗୀର ଡିଷ୍ଟ୍ରିକ୍ଟ ସାଉଥପୁର ଗ୍ରାମରେ ଯେନ୍ ବାତ୍ୟା ଯେନ୍ଟା ହେଇଛେ, ସେଥିର୍ଲାଗି ଆପଣ କାଁ କାଣା କରୁଛନ୍? ଏଇ ଯେନ୍ ବାତ୍ୟା ହେଇଛେ, ମୁଇଁ ମାନେ ସକାଳୁ ଭିଜି ଭିଜି ଲୋକଙ୍କର ଘର ଘର ଯାଇଛେଁ, ମାନେ ସବୁ ଘର ବି ଚେକ୍ କରିଛେଁ। ତାପରେ ଇଟା ଦେଖୁଛନ୍ ଆମର ଗାଁର ଅବସ୍ଥା, ଇଟା ଗାଁର ମୁଖ୍ୟ ରାସ୍ତା। ହଁ, ହଁ। ଏଇ ମୁଖ୍ୟ ରାସ୍ତାରେ ପାଣି ଧୁମ୍ ଜମିଛେ। ଆଉ ସେଥିର୍ଲାଗି ମୁଇଁ ଇଟା କଲେକ୍ଟର ମହାଶୟଙ୍କୁ, ବିଡିଓ, ତହସିଲଦାରକୁ ସମସ୍ତଙ୍କୁ ଫୋନ୍ କରିଛେଁ। ଆର୍ ଆଗର୍ ତ ଆର୍ ବହୁତ କିଛି ବାକି ଅଛେ। ଆଚ୍ଛା, ଆଚ୍ଛା। ଆର୍ ଗାଁ ଭିତରେ ବହୁତ ଘର ଭାଙ୍ଗି ଯାଇଛେ। ଆଚ୍ଛା। ଭାଙ୍ଗିଗଲା ପରେ ତାକର୍ ଲାଗି ସରପଞ୍ଚକୁ ମୁଇଁ କଥାବାର୍ତ୍ତା ହେଇଛେଁ। ହଁ। ସେ ବର୍ତ୍ତମାନ ଆମର ରିଲିଫ ବଣ୍ଟନ କାର୍ଯ୍ୟକ୍ରମ ଚାଲୁ ରହିଛେ। ଆଚ୍ଛା। ସେଟା ସେ ଖାଦ୍ୟ ବଣ୍ଟନ ହେବା। ହଁ, ହଁ। ଚୁଡ଼ା, ବିସ୍କୁଟ ଯାହା ହେବାର କଥା, ତାହା ବି କରାଯିବ। ସେଟା ଆମର ସାଉଥପୁର ସାଇତେ ମନ୍ଦିର ଆଉ ୟୁପି ସ୍କୁଲରେ କରାହେଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହଉ, ଠିକ୍ ଅଛେ, ଆସୁନ୍ ଦେଖମା, ତାକର୍ କିଛି ଦୃଶ୍ୟ ଟିକେ ଦେଖିନୁ। ଏଟା ଫଟୋ କରୁଛେ। ମୋର୍ ୟୁଟ୍ୟୁବରେ ଛାଡ଼ବେ। ହଁ, ଯାଉଛେଁ। ଆମର୍ ଗାଁର ଭିଲେଜର୍ସ ମାନେ କହୁଛନ୍, ତାକର୍ ଘର ଦ୍ୱାର ଭାଙ୍ଗିଛେ, ତାକର୍ କାଙ୍ଗଡ଼ା ଭାଙ୍ଗିଛେ, ତାର୍ ସେନା ଅଛନ୍ ଏକା, ତାକୁ ଟିକେ ପଚରାଉନ୍। ଆମର୍ ଘର୍ ଘୁରା ସବୁ ଭାଙ୍ଗି ଯାଇଛେ, ଆମେ ଆସି ନି ପାରଥି, ଲୋକମାନେ ଯାଇକିରି ଗଲା କେ ଆଏଲା କେ ଆନଲା କେ ଆଇଛୁ। ଆର୍ ଘର୍ ଘୁରା ଭାଙ୍ଗି ଭୁଙ୍ଗା ଗଲାନ, ସାମାନ ପତର ସବୁ ଉଲେଇ ଉଲା ନେଲାନ, ପାଏନ୍ ବହୁତ ତେଜ୍ ହେଇଛେ, କମବାର୍ ନି। ତ ଦେଖୁନ୍ ପାଏନ୍ କେନ୍ତା ଯାଉଛେ। ହଁ। ତ ଏଥିର୍ ଲାଗି ଆପଣ କାହାକେ କିଛି କହିଛନ୍ କି ଜଣେଇଛନ୍ କି ନି? କାହାକେ ଜଣାମୁ ଇହାଦେ? ଆମର ଘର ତ ପୁରା ଉହୁଲି ଯାଉଛେ, ଆସୁନ୍ ଯେ ଦେଖବେ ଖାଲି। ଆମର କୁଟୁମ୍ ନି ଆସି ପାରଲୁ କି ଆମର ଦରକାର ସବ୍ ପୁରା ପଇସା ଉହୁଲି ଗଲାନ। ଘରେ ଆର୍ ଆମର କିଛି ନାଇଁ। ଚାଉଲ୍ ଧାନ୍ କିଛି ଖୁରିଟେ ଗିନା ନାଇଁ, କିଛି ନାଇଁ ବାହାରଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ପାଏନ୍ କେନ୍ତା ହଉଛେ ଯେ ଦେଖୁନ୍ ଟିକେ। ଏଇ ଘର୍ ଦୁଆର ଦେଖବ ବୋଇଲେ ଦେଖି ଆସ, ଦେଖ ତୁମେ। ସବୁ ପଇସା ଗଲାନ ଭାସି ଆମର ଜଳସ୍ତର, ଆମର କିଛି ହଁ, ସମିତି ଆଜ୍ଞା। ହଁ। ଏବେ ଯେତେ ଆମର୍ ମା ମାନେ ଯେତେ କମ୍ପ୍ଲେନ୍ କଲେ, ବୋଇଲେ ତାକର୍ ଲାଗି କିଛି ପ୍ରତିକାର କରୁଛନ୍ କି ନି କରବା? ନାଇଁ ସାର୍, ପ୍ରତିକାର ଲାଗି ତ ଆମର୍ ପାଖେ କିଛି ନ, ବାକି ଆମେ ଖାଲି କରମୁ ବୋଇଲେ ବର୍ତ୍ତମାନ ପରିପ୍ରେକ୍ଷୀରେ ମାନେ ଏମର୍ଜେନ୍ସି ଲାଗି ପାଲ୍ ଫାଲ୍ ଟିକେ ଦେଇପାରମୁ। ଆର୍ ପରବର୍ତ୍ତୀ ପର୍ଯ୍ୟାୟରେ ଆମେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଯୋଗେଇ ଦେଇପାରମୁ। ଆଚ୍ଛା, କିନ୍ତୁ ଆଚ୍ଛା। ସେଟା ଆମର ସେଟା ବିଡିଓଙ୍କର ମାଧ୍ୟମରେ ହେବା। ଆଚ୍ଛା, ଆଚ୍ଛା। ଆମେ ପିନ୍ଧବାର୍ ଲାଗି ବି କପଡ଼ା ବି ଇଛେନ୍ ନାଇନ, କିଛି ବି ନାଇନ। ଆମେ ଭିଜି ଯାଇକିରି ଶୀତେ ପୁରା ଥରୁଛୁଁ, ଆମେ କିଛି ନାଇନ, ଖାଇବାର୍ ନାଇନ, ପିନ୍ଧବାର୍ ନାଇନ, କିଛି ବି ନାଇନ। ଆମେ ପିନ୍ଧବାର୍ ଲାଗି କିଛି ନାଇନ ଇହାଦେ। ତ ଏବେ ଯେନ୍ ତାକର୍ ନେ ଯେନ୍, ତ ସମିତି ଆଜ୍ଞା, ଏବେ ଯେନ୍ ତାକର୍ ନେ ଯେନ୍ କିଛି ଯେନ୍ କପଡ଼ା ନାଇନ, କିଛି ନାଇଁ, କାଣା ନାଇଁ ବୋଲଛନ୍ ଯେ। ନାଇଁ, ତାର୍ ଲାଗି ବି ଆମେ ତହସିଲଦାରକେ ଫୋନ୍ କରିଛୁଁ। ହଁ। ବିଡିଓଙ୍କୁ ଫୋନ୍ କରିଛୁଁ। ହଁ। ଆର୍ ସେମାନେ ବି ରେସ୍ପନ୍ସ କରିଛନ୍, କିନ୍ତୁ ଆଚ୍ଛା। ବଲାଙ୍ଗୀର ସେମାନେ ଆବାର୍ ଲାଗି ତାକର୍ ଲାଗି ରାସ୍ତା ନାଇନ। ଯେହେତୁ ବଲାଙ୍ଗୀର ପାଞ୍ଚ ଛକରେ ବହୁତ ପାଣି ଜମିଛେ, ଆଚ୍ଛା, ଆଚ୍ଛା। ଗାନ୍ଧୀଗଡ଼େ ବହୁତ ପାଣି ଜମିଛେ, ତାପରେ ଆମର ଯେଉଁ ପଟେଲ ନରସିଂହ ସେନେ ପାଣି ବହୁତ ଜମିଛେ। ଭିଡ଼ିଓ ନେଇ ଯାଉଛେ। ଆସ, ତୁମେ ଆସ। ତୁମେ ସବେ ଚାଲ ଯେ, ମତେ ଗୁରୁଜୀ ଜଲ୍ଦି କାମ। ଆମେ ଇଆଡ଼େ ଅଛୁ, ଆମେ ଇଆଡ଼େ ଅଛୁ। ଯାଅ। ତାକେ ମୋବାଇଲ, ନ୍ୟୁଜରେ ବି ବାହାରିବା, କଲେକ୍ଟର ବି ଜାଣ। ସବୁ ଭିଡ଼ିଓ ରେକର୍ଡ ହଉ। ଧଳା ଲୋକଟା, ଧଳା ଲୋକଟା। ଧଳା ଲୋକଟା। ନାଇଁ, ନାଇଁ, ଆମର ହଁ, ବେସ୍। ପାଣି ଆସ, ପାଣି ଆସ, ଟିକେ ତଲ୍ କର। ଆରେ, ଲେଖା ହଉ। ଲେଖା ତ କରିଛେଁ। ହଁ, ସମିତି ଆଜ୍ଞା, ଇ ଲୋକ୍ ଯୋଉ ମାନେ ଯେନ୍ ଯାଉଛନ୍, ତାକର୍ ଉପରେ କାଣା ମନ୍ତବ୍ୟ ଆପଣ ରଖୁଛନ୍? ସେଟା ତ ଯେହେତୁ ଏଟା ବ୍ରିଜ୍ ବି ହେଇଛେ, ବ୍ରିଜ୍ ବି। ବ୍ରିଜ୍ ବି ହେଇଛେ, ରାସ୍ତା ଅଛି, ସେ ରାସ୍ତା ଉପରେ ଏତ୍କି ପାଏନ୍, ତ ଲୋକମାନଙ୍କର ଜାନି ପାରା ଏତ୍କି ବର୍ଷା ହଉଛେ ଯେ ଫିର୍ ବି ନିକା ସେ ମାନେ ଇଟା ରଖିବାର ଚେଷ୍ଟା କରୁଛନ୍, ଫିର୍ ବି ଫିରି ହଉଛନ୍। ରଖିବାର ଚେଷ୍ଟା କରୁଛନ୍, ଫିର୍ ବି ଫିରି ହଉଛନ୍। ତ ତାର ଉପରେ ଆମେ ଯେହେତୁ ଏତ୍କି ବନ୍ୟା ବାତ୍ୟା ହଉଛେ, ସରକାରଙ୍କୁ ଆମେ କହମୁ ବୋଲିକରି କଲେକ୍ଟର ମହାଶୟ ଆଉ ବିଡିଓ ମହାଶୟଙ୍କୁ, ତହସିଲଦାର ମହାଶୟ କହବାର୍ ଲାଗି ଆମେ ଦେଖୁଛନ୍, ଏଟା ପାଣି କେତେ ଅଛି। ହଁ। ପୁଲି ପୁରା ଫୁଲ୍ ପାଣି ଅଛି। ସେ ଦୃଷ୍ଟିକୋଣରୁ ବର୍ତ୍ତମାନ କହ୍ନେଇମୁଡ଼ା ଆରୁ ସାତପଡ଼ା ରାସ୍ତା ବିଚ୍ଛିନ୍ନ ଅଛି। ତାପରେ ପ୍ରତିକାର କରବାର୍ ଲାଗି ଆମେ ରାଜ୍ୟ ପ୍ରଶାସନ, ବ୍ଲକ ପ୍ରଶାସନଙ୍କୁ ରିକ୍ୱେଷ୍ଟ କରବାର୍ ଲାଗି ଚାହୁଁଛୁ। ଆଜ୍ଞା, ଆଜ୍ଞା। ହଉ, ଠିକ୍ ଅଛେ ଆଜ୍ଞା, ତାକର୍ ପ୍ରତି କିଛି ଧ୍ୟାନ ଦିଅ। ହଉ ଆଜ୍ଞା। ତୁମର ପ୍ରୋବ୍ଲେମ୍ କାଣା ଅଛି? ଏଟା ରୋଡଟା ଏଟା ଓଭରବ୍ରିଜ୍ ହେବାର କଥା, ଏଟା ଉଚ୍ଚା ହେବାର କଥା ବ୍ରିଜ୍ ସାଙ୍ଗେ। ଯେ ବ୍ରିଜ୍ ହେଇଥିଲା। ବ୍ରିଜ୍ ହେଇଥିଲା, ଏଟା ଦୁର୍ବଳ ବେକାରିଆ କାମ ହେଇଛେ ଏଟା। ଆର୍ ମନା କଲା ପରେ ବି ନି ମାନିବାର, ତାପରେ ଜବରଦସ୍ତି କରିଛେ। ବୋଇଲେ କାଣା ହେଇଛି ସେଟା? ଖାଲ କି ଢିପ୍? ପୁରା ଖାଲ ହେଇଛି। ବୋଇଲେ କାଣା କାଣା ଠିକ୍ ହେବା ତୁମର ଲାଗି? ପୁରା ଉଚ୍ଚା କରା ପଡବା। ବୋଇଲେ କେତେ ଉଚ୍ଚା? କମ୍ ସେ କମ୍ ବ୍ରିଜ୍ ମ୍ୟାକ୍ସିମମ୍ ବ୍ରିଜ୍ ସାଙ୍ଗେ ସମାନ ହେବାର କଥା। ବୋଇଲେ ବର୍ତ୍ତମାନ ତୁମର ଅସୁବିଧା କାଣା ଅଛି? ଅସୁବିଧା, ଯିବାର ଆସବାର ଅସୁବିଧା, ଖେତ ଖଲା ଯାଇ ନି ପାରବା, ରାସ୍ତା ବି ଅସୁବିଧା। ଆର୍ ଧାନ ମାନେ ତ ସବୁ ଉହୁଲି ଉହୁଲା କେ ସବୁ ବେକାର ହେଇଯାଉଛି, ପାଏନ୍ ଘିଚି ନି ପାରବା, ଧାନ କୁହି ଯାଉଛି। ତ ମାନେ ଇ ରୋଡ ଉପରେ ଯଦି ଇ ରୋଡ ସାଙ୍ଗେ ତୁମର ରୋଡ କେ ସମାନ କଲେ ତୁମର ସୁବିଧା ହେବା। ହଁ, ସୁବିଧା। ଆଉ ପାଣି ବି ଆରାମସେ ଯାଇ ପାରବା। ଆଚ୍ଛା, ଆଚ୍ଛା।